କାହିଁ କେତେ ଦିନୁ ଚାଲିଛେ ମା ଚରଦେଇଙ୍କ ନବରାତ୍ର ପୂଜା। ତ ଆମେ ଇହାଦେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକ ଚରଦାରେ। ତ ମାଙ୍କର ଇହାଦେ ଯେହେତୁ ଓଡ଼ିଶାର ସବୁ ଶକ୍ତି ପୀଠନୁ ମାଙ୍କର ଇ ପୀଠରେ ସ୍ୱତନ୍ତ୍ର ପୂଜା ହେଇଥିସି, ମାଙ୍କର ତ୍ରିଶକ୍ତି ପୂଜା ହେଇଥିସି। ତ ଇ ବଛର ମାଙ୍କ ପାଖେ ଯେନ୍ଟା କି ଲକ୍ଷେରୁ ଅଧିକା ବେଲପତରରେ ଓମ୍ ରାମ ଲେଖିକରି ମାଙ୍କର ପାଖେ ସମର୍ପଣ କରାଯାଉଛେ। ଆପଣ ସିଧାସଳଖ ଦୁରୁଷ ଦେଖୁନ୍, ଇଟା ସେ ଦୁରୁଷ। ଇନ ଯେନ୍ଟା କି କମିଟି, ଟ୍ରଷ୍ଟ ବୋର୍ଡ କମିଟିନୁ ଆରମ୍ଭ କରି ସେବାୟତ, ପୂଜକ, ଭକ୍ତମାନେ ସଭେ ମିଶିକରି ଇନ ବେଲପତର ଯେନ୍ଟା କି ସିନ୍ଦୁରରେ ଲେଖୁଛନ୍ ଓମ୍ ରାମ। ଆର୍ ଇନ ଯେହେତୁ ଶକ୍ତିର ସାଙ୍ଗେ ଶିବର ବି ଆରାଧନା କରାଯାଏସି, ତ ଇନ ଇ ପରମ୍ପରା କେଭୁ ଅଛେ, ତ କେଭୁ ଏନ୍ତା ଯେନ୍ ବେଲପତର ଚଢ଼ଉଛନ୍ ଓମ୍ ଶ୍ରୀରାମ ଲେଖିକରି ମା ଚରଦେର ପାଖେ। ତ ଆସୁନ୍, ଇନ ଯେନ୍ ଅଛନ୍, ତାଙ୍କୁ ଯେନ୍ ସେବାୟତ ଅଛନ୍ ପଚରାମା। ଆଜ୍ଞା, କାଣା କହେବେ, ଯେନ୍ ଓମ୍ ଶ୍ରୀରାମ ଲେଖିକରି ଯେନ୍ ବେଲପତର ସମର୍ପଣ କରୁଛନ୍? ମା ଚରଦେଇଙ୍କର ଇଟା ନବରାତ୍ରି ପୂଜା। ଇ ନବରାତ୍ରି ପୂଜାରେ ମା ତ୍ରିଶକ୍ତି ରୂପରେ ପୂଜା ପାଏସନ୍। ମହାକାଳୀ ଚରଦେଇ ଦେବୀ, ମହାଲକ୍ଷ୍ମୀ ଚରଦେଇ ଦେବୀ, ଆଉ ମହାସରସ୍ୱତୀ ଚରଦେଇ ଦେବୀ। ଆଉ ଇ ନବରାତ୍ରିଟା ଆମର୍ ଦେଶର ଭିତରେ ଆମର୍ ଇ କପିଲେଶ୍ୱରଙ୍କର ପୀଠ, ଶିବ ଆର୍ ଶକ୍ତି ଉଭୟ ମିଶ୍ରଣ ହେଇକରି ଇନେ ତାମାନେ ପୂଜା ପାଏସନ୍। ଆର୍ ଏଥର ଆମର୍ କମିଟି ମେମ୍ବର, ସେବାୟତ, ପୂଜକ, ବ୍ରାହ୍ମଣ ତଥା ଭକ୍ତାଳୁ, ଶ୍ରଦ୍ଧାଳୁ ଭକ୍ତମାନେ ସମସ୍ତେ ଆସିକରି ଇ ବେଲପତର ଓମ୍ ଶ୍ରୀରାମ ବୋଲିକରି ଲେଖି, ରକ୍ତ ଚନ୍ଦନରେ ଲେଖିକରି ମାଙ୍କର ପୀଠରେ ଏଥର ଲକ୍ଷେ ବେଲପତର ଚଢ଼ାବାର ଆମେ ସମସ୍ତେ କରିଛୁଁ। ଆରୁ ଇ ଲକ୍ଷେ ବେଲପତର ଚଢ଼େଇକରି ଗୁଟେ ଗୁଟେ କରି ଓଁ ସର୍ବମଙ୍ଗଲେ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ, ଇ ମନ୍ତ୍ରରେ ଆମେ ମାଙ୍କ ଚଢ଼ାସୁଁ। କେନ୍ତା ଭକ୍ତମାନଙ୍କର ଭିଡ଼ ହଉଛେ, ଦର୍ଶନ କରୁଛନ୍, କେନ୍ତା ମନସ୍କାମନା? ଭକ୍ତମାନେ ପହଲା 2 ଦିନକ ଟିକେ ଧୀରେ ଧୀରେ ଆଏସନ୍, ଆର୍ ତାରପରେ ଧୀରେ ଧୀରେ ତାରପରେ ସମସ୍ତ ଭକ୍ତମାନେ ଏଥରକ ଏଇ 9 ଦିନ, ଆମର 10 ଦିନ ଯାକ ଏକବାରେ ବହୁତ ସଂଖ୍ୟାରେ, ହଜାର ହଜାର ସଂଖ୍ୟାରେ ଏନେ ଆସିକରି ମାଙ୍କର ଆଶୀର୍ବାଦ ପାଇବାର ଲାଗି ଆଏସନ୍। ହଜାର ସଂଖ୍ୟାରେ ଭକ୍ତ ବହୁତ ଦୁରିଆ ଦୁରିଆରୁ ଇନକେ ଆଏସନ୍। ବହୁତ ଭକ୍ତ ଆସିକିରି ସମସ୍ତଙ୍କର, ମାନେ ସେବାୟତ ହେଲେ, ଭକ୍ତମାନେ ହେଲେ, ସମସ୍ତେ ଆମେ ମିଶିକିରି ଇ ବେଲପତ୍ରରେ ଓଁ ମାନେ ରାମ ଯେନ୍ ଲେଖା ହଉଛେ, ମାନେ ଚାର୍ ପତ୍ରୀ ବେଲପତ୍ର ଆସଲେ ଓଁ ଶ୍ରୀ ରାମ ବି ସେଥିରେ ଲେଖିକିରି ମାଙ୍କ ଠାନେ ସେଟା ଅର୍ପଣ ସେଟା କରାହଉଛେ। ଆଉ ଇ ବର୍ଷେ ଆମର ଯେନ୍ଟା କରାହେଇଛେ, ଆମର ଲକ୍ଷାଧିକ ବେଲପତ୍ର ଇ ସବୁ ଚଢ଼ାବାର୍ ଲାଗି ଆମର ସବୁ ଯାକର ସମସ୍ତେ ମିଳିମିଶିକିରି ଚଢ଼ାବାର୍ ଲାଗି ଆମର ବ୍ୟବସ୍ଥା କରାହେଇଛେ। ସେଥିର୍ ଲାଗି ଆମେ ସମସ୍ତେ ଲାଗି ପାଟିକିରି ଏଟା ଲେଖୁଛୁଁ ଆମେ। ଆମର୍ ମା ଚରଦେଇ ପୀଠରେ ନବରାତ୍ର ପୂଜା ଚାଲିଛେ। ଇ ପୂଜାରେ ପ୍ରତିବର୍ଷ ଆମେ ଓଁ ରାମ ଲେଖିକିରି ବେଲପତ୍ର ଚଢ଼େଇଥିସୁଁ, କିନ୍ତୁ ଏ ବର୍ଷ ଟିକେ ନିଆରା ହେଇଛେ। ଏଥର ବହୁତ ସଂଖ୍ୟାରେ ଆମର ଭକ୍ତ, ସେବାୟତ ଏବଂ ବୋର୍ଡର କମିଟି ମେମ୍ବର୍ସ ସମସ୍ତେ ମିଶିକିରି, ଆମେ ସମସ୍ତେ ମିଶିକିରି ଏଥର ଓଁ ରାମ ଲେଖିଛୁଁ ଏବଂ ଲକ୍ଷାଧିକ ବେଲପତ୍ର ମନ୍ତ୍ର ଉଚ୍ଚାରଣ କରିକିରି ମାଙ୍କୁ ସମର୍ପଣ କରାଯାଇଛେ। ତ ଇ ପରମ୍ପରାଟା ଆଗକେ ଚାଲୁ ରହେବା ଏବଂ ନିଶ୍ଚିତ ଭାବରେ ଏଇଟା ଗୋଟେ ନିଆରା ପରମ୍ପରା ବୋଲିକିରି ଆମେ ଦାବି ରଖୁଛୁ। ଦେଖୁନ୍, ଯାହା କହୁଛନ୍, ଯେହେତୁ ଓଡ଼ିଶାର ସବୁ ପୀଠରୁ ଇ ପୀଠର ଗୁଟେ ସ୍ୱତନ୍ତ୍ରତା ରହିଛେ। ମାଙ୍କର ଯେହେତୁ ନବରାତ୍ର ପୂଜା ଚାଲିଛେ, ଇ ପୀଠର ଇହାଦେ ହଜାର ହଜାର ଭକତ ମାନେ ଆଉଛନ୍, ନିଜର ମନସ୍କାମନା ପୂର୍ଣ୍ଣ କରୁଛନ୍ ମାଙ୍କର ଦର୍ଶନ କରି କରି। ତାର ସାଙ୍ଗେ ଯେନ୍ ଭକତ ମାନେ ବି ଆଉଛନ୍, ଓମ୍ ରାମ ଲେଖୁଛନ୍, ସେମାନେ ନିଜର ମନସ୍କାମନା ପୂର୍ଣ୍ଣ ହଉଛେ, ଏଇଟା ରକ୍ତ ଚନ୍ଦନରେ ଲେଖଲେ ବୋଲି ବିଶ୍ୱାସ ଅଛେ। ତ ଦେଖମା, ଇ ପୀଠ ଇହାଦେ ଯେ ନବରାତ୍ର ଲାଗି ଚଳଚଞ୍ଚଳ ହେଇଯାଇଛେ। ତ ମାଙ୍କର ଇ ସମୟରେ ଦର୍ଶନ କଲେ ସବୁ ମାନସିକ ପୁରା ହେସି ବୋଲି ଭକ୍ତଙ୍କ ଭିଡ଼ ବିଶ୍ୱାସ ରହିଛେ। ହେଥିର୍ ଲାଗି ଭକତ ମାନଙ୍କର ଭିଡ଼ ଜମୁଛେ। ଢୋଲ, ନିଶାନ, ତାସା, ପଞ୍ଚବାଦ୍ୟର ତାଲେ ତାଲେ ମାଙ୍କର ଷୋଡ଼ଶ ଉପଚାରରେ ପୂଜା ଆରାଧନା କରାଯାଉଛେ। ତ ସବୁ ପୀଠନୁ ଇ ପୀଠରେ ଯେନ୍ ସ୍ୱତନ୍ତ୍ର ପୂଜା କରାହଉଛେ, ଶକ୍ତି ସାଙ୍ଗେ ଶିବ ଆରାଧନା କରାଯାଉଛେ, ତ ଇ ପୀଠେ ଇହାଦେ ଲୁକ ଭିଡ଼ ଜମୁଛେ। ବିନକା ଚରଦାରୁ ଦିଲୀପ କୁମାର ସାହୁ, ଓଟିଭି, ଫିର୍।